ହ୍ୟାଲୋ ଫ୍ରେଣ୍ଡସ୍, ପ୍ରଧାନପାଟକେ ଆଜି ବୁଲି ଆସିଛୁ। ଫ୍ରେଣ୍ଡସ୍, ସକାଳୁ ସକାଳୁ କେହି ବି ନାଇଁନ, ମାନେ ସକାଳ 5:30ରୁ 6ଟା ଭିତରେ ମୁଇଁ ଯାଇଥିଲି। ଆର୍ ଏ ଜାଗାରେ କେହି ଜଣେ ବି ଲୋକ୍ ନାଇଁନ, ଖାଲି ମୁଇଁ ଏକଲା। ମାନେ ଅଲଗା ଟାଇମ୍ରେ ଯଦି ଯିବେ, ଏତେରେ ଭିଡ଼ ରହେସନ୍ ଯେ ଟିକେ ଦେଖବାର୍ ଲାଗି, ମାନେ ଟିକେ ଶାନ୍ତରେ, ମାନେ ଟିକେ ଭଲରେ ରହେବାର୍ ଲାଗି ବି ସୁଯୋଗ ନାଇଁ ମିଲେ। କିନ୍ତୁ ଏବେ ଦେଖ, କେହି ଜଣେ ବି ନାଇଁନ, ଖାଲି କିଛି ହନୁମାନ କିଛିଟା ଅଛନ୍ ଆର୍ ମୁଇଁ ଏକଲା ଅଛେଁ। ସକାଳ 5:30ରେ ଯାଇଥିଲି, ଖରା ଦିନ ଆଏ, ସେଥିର୍ଲାଗି କେହି ଜଣେ ବି ଲୋକ୍ ନାଇଁନ। ଏକଲା ଏକଲା ବୁଲବାର୍ ଲାଗି ଟିକେ ଭଲ୍ ବି ନାଇଁ ଲାଗୁଥିଲା। ହେଲେ ବି ସକାଳୁ ସକାଳୁ ଯେହେତୁ ଯାଇଛେଁ, ସକାଳୁ ସକାଳୁ ବହୁତ ସୁନ୍ଦର ଦେଖାଯାଉଛେ ପରିବେଶଟା, ଆର୍ ବହୁତ ଭଲ୍ ବି ଲାଗୁଛେ। ଅଲଗା ଟାଇମ୍ରେ ଗଲେ ଏତେ ଖୁସି ନାଇଁ ଦିଶିତା ମତେ। ଆର୍ ଏତେ ବଡ଼ ଫେମସ୍ ଜାଗାକେ କେହି ନାଇଁ ଥିବାର ସମୟରେ ଯିବାଟା କେତେ ଯେ ମଜା, ସେଟା ମୁଇଁ ଆଜି ବୁଝିପାରିଲି। ଆପଣମାନେ ବି ଯଦି କେବେ ଏନ୍ତା ସୁନ୍ଦର ପରିବେଶ ନିରଳାରେ ଦେଖବାର୍ ଲାଗି ଚାହୁଁଛନ୍ ତ ଭୋର୍ ସକାଳୁ ପଳେଇ ଯିବେ କେବେ କେବେ। ଆଜି ସେ ମୌକା ମତେ ମିଲଲା ଆର୍ ମୁଇଁ ବୁଲିକି ପଲେଇ ଆସଲି, ବହୁତ ଖୁସି ଲାଗଲା। ହାଲାକି ଯଦି କିଏ ମୋର୍ ସାଙ୍ଗେ ଥିତା, ସାଙ୍ଗଟେ ଥିତା ତ ବହୁତ ଆର୍ ଟିକେ ଭଲ୍ ଲାଗିଥିତା। କେହି ଯେହେତୁ ମୋର୍ ସାଙ୍ଗରେ ନାଇଁ ଥାଇ, ତ ଏକା ଏକା ଗଲି। ସେପଟେ ବାଇକ୍ଟା ରଖିଦେଇଥିଲି, ବାଇକ୍ଟାକେ ନେଇଯିବା ବୋଲି ବି ଟିକେ ମନରେ ଟିକେ ଶଙ୍କା ଥିଲା। ଫିର୍ ବି ବୁଲିକିରି ପଳେଇ ଆସଲି, ବହୁତ ଭଲ୍ ଲାଗୁଥିଲା। ଆଜିକାଲି ଭାଗଦୌଡ଼ ଜିନ୍ଦଗିରେ ଏତ୍କି ଗୋଟେ ଶାନ୍ତ ପରିବେଶଟେ ମୁଇଁ ଦେଖବାକେ ନାଇଁ ପାଉଥିଲି, ମନେ ମନେ ବହୁତ ଖୁସି ବି ଲାଗୁଥିଲା। ଫ୍ରେଣ୍ଡସ୍, ଦେଖିପାରୁଥିବେ, ଟିକେ ଗାଧବାର୍ ଇଚ୍ଛା ଥିଲା, ବାକି ଗାଧବାର୍ ମନା ସେ ଜାଗାରେ। କେହି ନାଇଁ ଥାଇ ଗାଧେଇଥିଲେ ବି ଚଲଥିତା, ବଟ୍ ମୋର୍ ଦିଲ୍ ନାଇଁ କହେଲା କି ଗାଧବାର୍ ଲାଗି, ଯେହେତୁ ମନା କରାଯାଇଛେ। ତାପରେ ମୁଇଁ ସେନୁ ପଲେଇ ଆସଲି। ଦେଖୁନ୍, ରାସ୍ତାରେ ଆସ୍ଲା ବେଲ୍କେ କିଛି ମାଙ୍କଡ଼ ମାନେ ବି ଆକ୍ରମଣ କରବାକେ ବାହାରିଥିଲେ, ବଟ୍ ମୁଇଁ ସେନୁ ପଲେଇ ଆସଲି। କେବେ ଯଦି ପ୍ରଧାନପାଟ ଯିବାର୍ ଲାଗି ଚାହୁଁଛନ୍ ତ ଲୋକ ଭିଡ଼ ଥିଲା ଟାଇମ୍ରେ ନାଇଁ ଯିବେ, ଭଲ୍ ନାଇଁ ଲାଗେ। ମାନେ ଖାଲି ଟାଇମ୍ରେ ଯିବେ, ଏନ୍ତା ସକାଳୁ ସକାଳୁ ଭୋର୍ରୁ ପଲେଇ ଯିବେ, କେହି ନାଇଁ ଥ। ଦେଖ, କେହି ଗୋଟେ ଲୁକ୍ ବି ନାଇଁନ, ଏକଲା ଏକଲା ଯାଇଛେଁ, ଖୁସ୍ ଲାଗୁଛେ। ଆପଣ ବି ଯଦି କେବେ ଯିବେ, ଏନ୍ତା ସକାଳୁ ଯିବେ, ବହୁତ ବଢ଼ିଆ ଲାଗ୍ବା। ତ ଫ୍ରେଣ୍ଡସ୍, ଦେଖି।